ହ୍ୟାଲୋ, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆସୁନ୍ ଆମେ ଏଥରେ ଏନ୍ତା କରି ଭାଜି ଦେଖମା। ଆମେ ପୁଟଲ୍‌କେ କେତେ ପ୍ରକାର ଭାଜୁଛୁଁ, ଆରୁ ସାଧା ଭାଜୁଛୁଁ, ମସଲାରେ ରାନ୍ଧୁଛୁଁ, ତରକାରୀ ବି କରୁଛୁଁ, ଆରୁ କେତେ ପ୍ରକାର ଆମେ ପୁଟଲ୍‌କେ ବନଉଛୁଁ। ଥରେ ଏନ୍ତା ଭାଜି ଦେଖୁନ୍, କେତେ ପୁରା ବଢ଼ିଆ ଲାଗ୍‌ବା। ମୁଇଁ ଏଟା ପୁଟଲ୍ ନେଇଛେଁ 8-9ଟା ବାଗି। ତାପରେ ଏଟାକେ ଭଲ୍ କରି ଧୁଇ ଧୁଆ ଦେଲି, ଆର୍ ଦୁଇ ସାଇଡ଼୍‌ରଟାକେ ଟିକେ ଟିକେ ବାଗି କାଟିଦେଲି। ଆମେ ତାପରେ ଟିକେ ଟିକେ ଆମେ ଉପର ଟିକେ ଟିକେ ଛାଲିକେ ଖାଲି ଟିକେ ଘୁରି ଦେଲା ବାଗି କର୍ମା। ଯଦି ସାଧା ବି ଏନ୍ତା କରିପାରବେ, ହେଲେ ଟିକେ ଯଦି ଘୁରି ଦେମା ବେଲେ ଟିକେ ଭଜା ହେଲା ବେଲେ ବଢ଼ିଆ ଲାଗ୍‌ବା। ତାପରେ ସବୁକେ ମୁଇଁ ଏଟା ଉପରର ଛାଲିକେ ଟିକେ ଟିକେ ଘୁରି ଦେଇ ସାରିଲା ପରେ ଭଲ୍ କରି ଏଟା ଧୁଇ ଧୁଆ ଦେଲି ଆର୍ ଥାଲି ଗୁଟେରେ ଫେର୍ ପାରେ ରଖିଦେଲି। ତାପରେ ଫେର୍ ପାରେ ଏଟାକେ ମଝିରେ ଟିକେ ଚିରା ଚିରା କରିଦେମା, ପୁରା ନାଇଁ କାଟିଦେମା, ଯେନ୍ତା କି ତାର୍ ମଞ୍ଜି ବାହାର କରି ପାରମା। ଆମେ ସବୁ ମଞ୍ଜିକେ ବାହାର କରିଦେମା, ଚକୁରେ କି ହାତେ ବାହାର କରବେ କି ନାଇଁ ହେଲେ ଚାମଚରେ ବି ବାହାର କରିଦେବେ। ଟିକେ ଖାଲି ଭାଜବାର୍ ଲାଗି ଆମର୍ ମେହନତ ଲାଗ୍‌ବା, ହେଲେ ଆମେ ଯଦି ଏନ୍ତା କରି ଭାଜ୍‌ମା ବେଲେ ପୁଟଲ୍ ଭଜା ପୁରା ବଢ଼ିଆ ଲାଗ୍‌ବା। ଆମେ ସବୁବେଲେ କେତେ ପ୍ରକାର ଭାଜୁଛୁଁ, ଥରେ ଏନ୍ତା କରି ଭାଜି ଦେଖୁନ୍। ଆମେ ଏନ୍ତା କରି ଯଦି ଭାଜ୍‌ମା ବେଲେ ପଖାଲ୍ ଭାତେ କି ଶୁଖା ଭାତେ ଆରାମସେ ଖାଇ ପାର୍‌ମା, କି ଦୁଇଟା ପୁଟଲ୍ ଖାଇଲେ ବି ପୁରା ମନ୍ ଭରିଯିବା। ତାପରେ ଏଟା ମୁଇଁ ସବୁକେ ଏନ୍ତା ମଝି ମଝି ଚିରା ଚିରା କରିଦେଲି ଆରୁ ସବୁକେ ବାହାର କରିଦେଲି। ଟିକେ ଚକୁରେ ଟିକେ ନି ବାହାରଲା ଯେ ମୁଇଁ ଏଟା ଚାମଚରେ ମୁଇଁ ବାହାର କରିଦଉଛେଁ। ସବୁଥିରେ ପୁଟଲ୍‌ରଟା ଆମେ ଏନ୍ତା ମଞ୍ଜିକେ ବାହାର କରିଦେମା, ଆମେ ମଞ୍ଜିକେ ନାଇଁ ଫିକ୍‌ମା, ପଛେକେ ଆମେ ମଞ୍ଜିକେ ଆମେ ଲଗାମା। ତାପରେ ଏଟା ମୁଇଁ ଆଲୁ ଗୁଟେ ନେଇଛେଁ, ଏଟାକେ ବି ଛାଲି ଛୁଲା ଛଡ଼େଇ ଦେନି ଆରୁ ଏଟାକେ ବି ଆମେ ଏନ୍ତା ଘୁରବାରଟା ଗୁଟେ ଥି ଆମେ ଘୁରି ଦେମା। ଯାହାଠାନେ ଯେନ୍ତାଟା ଯଦି ଘୁରବାରଟା ଥିବା ବେଲେ ଏନ୍ତା ଘୁରି ଦେବେ, ଯେନ୍ତା ଛୋଟ୍ ଛୋଟ୍ ଦାନା ଯେନ୍ତା ହେବା। ତାପରେ ଏଟାକେ ଘୁରି ସାରିଲା ପରେ ବି ଆମେ ଏଟାକେ ବି ପାନି ଧୁଇଦେମା, ଯେନ୍ତା କଲା ନି ପଡ଼େନ। ସାଧା ଯଦି ରଖିଦେଲେ ଟିକେ ଲାଲିଆ ହେଇଯାଏସି, ଏଟାକେ ଆମେ ଟିକେ ଧୁଇଦେମା ଆର୍ ଭଲ୍ କରି। ତାପରେ ଏଟା ମୁଇଁ କଢ଼େଇ ଗୁଟେ ମଡ଼ାଲି, ତେଲ୍ ଚାମଚେ କି 1.5 ଚାମଚ ହେବା ଦେଇଦେନି, ଆର୍ ତେଲ୍ ଗରମ ହେଇସାରିଲା ପରେ ସୋର୍ଷ ଟିକେ ଫୁଟେଇଦେନି, ଆର୍ ଜିରା ଟିକେ ବି ଫୁଟେଇଦେଲି। ତାପରେ ଏଟା ଫୁଟି ସାରିଲା ପରେ ଆମେ ଯେନ୍ ପୁଟଲ୍‌ର ମଞ୍ଜିକେ ଆମେ ଯେନ୍ ବାହାର କରିଛୁଁ, ଏଟାକେ ଦେଇଦେମା। ଆରୁ ଏଥି ଆଲୁକେ ବି ଆମେ ଦେଇଦେମା। ଏସବୁ ପାନିରୁ ଛାନିକରି ଦେଇ ଦଉଛେଁ ଆଲୁକେ। ତାପରେ ଏଟାକେ ଟିକେ ଆମେ ଭାଜ୍‌ଲା ବାଗି କରିଦେମା। ତାପରେ ଏଥି ଲାଗ୍‌ବାର ବାଗି ନୁନ୍ ଟିକେ ବାଗି ମୁଇଁ ଦେଇ ଦଉଛେଁ। ଆରୁ ହଲ୍‌ଦି ଗୁଣ୍ଡ ଟିକେ ବାଗି ବି ଦେଇଦେମା। ତାପରେ ଏଟା ମୁଇଁ ମସଲା ଗୁଣ୍ଡ ଟିକେ ଦେଇ ଦଉଛେଁ, ଗରମ ମସଲା ଗୁଣ୍ଡ ଟିକେ ଆର୍ ମିର୍ଚା ଗୁଣ୍ଡ ଟିକେ ବାଗି ଦେଇ ଦଉଛେଁ, ଯାହାର ପସନ୍ଦ ହିସାବେ ଲଗେଇ ପାରବେ। ତାପରେ ଏଟା ମୁଇଁ ଚିକେନ୍ ମସଲା ଗୁଣ୍ଡ ଥିଲା ବାଗି ଟିକେ ବାଗି ଦେଇ ଦଉଛେଁ, ନିଜର ପସନ୍ଦ ହିସାବେ ଯେନ୍ ଗରମ ମସଲା ଗୁଣ୍ଡ ଦେଇ ପାରବେ। ଆର୍ ତାପରେ ଏଟାକେ ଟିକେ ଆମେ ଭଜା ହେବାର୍ ଲାଗି ଦେମା, ଯେନ୍ତା ଆଲୁ ଯେନ୍ତା ସିଝିଯିବା ଆମେ ହେନ୍ତା ଟିକେ ଭଜା କର୍‌ମା। ଯେନ୍‌ମାନେ ଯଦି ଚାହେଁବେ ବେଲେ ପୁଟରେ ବି ଭରି କରି ସାଙ୍ଗେ ଆଲୁକେ ନି ଭାଜି କରି ପୁଟଲ୍‌କେ ଟିକେ ସିଝାଇ ଦେବେ ଭାପରେ ବେଲେ ବି ହେବା। ତାପରେ ଏଟା ଫିର୍ ମୁଇଁ ପୁଟଲ୍‌କେ ଗୁଟେ ଜାଗାରେ ରୁକିଦେଲି। ଆର୍ ଏଥି ବି ନୁନ୍ ଟିକେ ବାଗି ଦେଇ ଦଉଛେଁ। ଆମେ ଦେଖିକରି ନୁନ୍ ମାନେ ଦେମା, ନାଇଁ ହେଲେ ବେଶୀ ବି ଲାଗିଯିବା, କମ୍ ବେଶୀ ହେଇଯିବା। ତାପରେ ହଲ୍‌ଦି ଗୁଣ୍ଡ ଟିକେ ବି ଦେଇ ଦଉଛେଁ। ତାପରେ ଏଟାକେ ମୁଇଁ ଭଲ୍ କରି ଟିକେ ମିଶେଇ ଦେନି, ଯେନ୍ତା ଟିକେ ସବୁଆଡ଼େ ଟିକେ ଲାଗିଯିବା। ଟିକେ ମିଶେଇ ଦେମା ଆମେ, ନୁନ୍ ହଲ୍‌ଦି ଟିକେ ଦେମା ବେଲେ, ଟିକେ ଯଦି ରଖିଦେମା 5-10 ମିନିଟ୍ ବେଲେ ଟିକେ ଭେଦଲା ବାଗି ହେବା। ତାପରେ ଏଟାକେ ଆମେ 5-10 ମିନିଟ୍ ଟିକେ ରଖିଦେମା। ତାପରେ ଫିର୍ ପାରେ ଢକନ୍ ଖୁଲିକରି ଆମେ ଦେଖି ଦେଖମା, ଯେନ୍ତା ଟିକେ ଆମର୍ ଆଲୁ ମସଲା ଟିକେ ଯେନ୍ତା ସିଝିଯିବା, ଆଲୁ ଟିକେ ଟିକେ ଆମେ ହେନ୍ତା ଭଜା କର୍‌ମା। ସିଝି ଯଦି ଯାଇଥିବା ବେଲେ ଆଲୁ ଟିକେ ଭଜା ହେଲା ବେଲେ କମ୍ ସିଝିଲେ ବି ଭଲ୍ ଲାଗ୍‌ବା। ତାପରେ ଏଟା ସିଝିଗଲା ପରେ ମୁଇଁ ମିର୍ଚା ଟିକେ ଦେଇ ଦଉଛେଁ, କଞ୍ଚା ମିର୍ଚା କାଟ୍‌ଲାଟା ଟିକେ ଭଲ୍ ଲାଗ୍‌ବା ବୋଲିକରି, ନିଜର ପସନ୍ଦ ହିସାବେ ଲଗେଇ ପାରବେ। ତାପରେ ଏଟା ଭଜା ହେଇ ସାରିଲା ପରେ ମୁଇଁ ଗ୍ୟାସ୍‌କେ ବନ୍ଦ କରିଦେନି ଆର୍ ଢାକି ଦେଇଥିନି। ତାପରେ ଏଟା ଫେର୍ ପାରେ ପୁଟଲ୍‌କେ ମୁଇଁ ଦେଖି ଦେଖୁଛେଁ, ପୁରା ନୁନ୍ ଭେଦି ସାରିଲାନ ଏଥି। ତାପରେ ଏଥି ମୁଇଁ ଚଉଲ୍ ଗୁଣ୍ଡ ଚାମଚେ କି 1.5 ଚାମଚ ବାଗି ହେବା ଦେଇ ଦଉଛେଁ, ବେଶୀ ନି, ନିଜର ପସନ୍ଦ ହିସାବେ ଚଉଲ୍ ଗୁଣ୍ଡ କି ଆରାରୁଟ୍ ପାଉଡର ବି ଦେଇ ପାରବେ। ଯେନ୍ ଯଦି ଛାନବେ ବୋଲେ ଆରାରୁଟ୍ ପାଉଡର ବି ଦେଇ ପାରବେ। ତାପରେ ମସଲା ଗୁଣ୍ଡ ଟିକେ, ମିର୍ଚା ଗୁଣ୍ଡ ଟିକେ ବି ଏଥି ବି ଦେଇଦେନି। ଏଟାକେ ବି ଭଲ୍ କରି ମିଶେଇ ଦେମା ନିଜର ପସନ୍ଦ ହିସାବେ, ନାଇଁ ହେଲେ ଛାନି ବି ପାରବେ। ତାପରେ ଆମେ ଯେନ୍ ଆଲୁ ପୁରକେ ଆମେ ଇନ ଦେଇଦେମା, ପୁରା ପେକ୍ ପେକ୍ କରିଦେମା। ଟିକେ ଖାଲି ଆମର୍ ଭାଜବାର୍ ଲାଗି ଟିକେ ମେହନତ ଲାଗ୍‌ବା, ହେଲେ ଆରୁ ବଢ଼ିଆ ଲାଗ୍‌ବା ପୁଟଲ୍ ଭଜା ଆମର୍। ଚାମଚରେ ଚାମଚ ଲେଖା ଦେଇଦେମା, ପୁରା ପେକ୍ ପେକ୍ କରିଦେମା ସବୁଥି ଏନ୍ତା। ଯେନ୍‌ମାନେ ଯଦି ନି ହେଲେ ଆଲୁ ନି ଭାଜିକରି ସାଙ୍ଗେ ଆଲୁଥି ନୁନ୍, ହଲ୍ଦି, ମସଲା ଦେଇକରି ବି ଏନ୍ତା ପେକ୍ କରିଦେବେ। ଆର୍ ତାପରେ ଏଟାକେ ଟିକେ ସିଝେଇ ଦେବେ ଫାପରେ ବଏଲେ ବି ହେବା। ହେଲେ ଆମେ ଟିକେ ଏନ୍ତା ଯଦି ଆଲୁକେ ଭାଜି କରି ଦେମା ବଏଲେ ତାର୍ ବାସ୍ନା ଗୁଟେ ଯେନ୍ ମସଲା ଦେଇଛୁଁ ଯେ ଆମେ ଭଲ୍ ଆଏବା। ତାପରେ ଏଟା ମୁଇଁ ସବୁଥି ପେକ୍ ପେକ୍ କରିଦେଲି। ଆମେ ପୁଟଲ୍‌କେ ତ କେତେ ପ୍ରକାର ଭାଜୁଛୁଁ, ତରକାରୀ ବି କରୁଛୁଁ। ହେଲେ ଆମେ ଯଦି ଏନ୍ତା କରି ଭାଜ୍ମା ବଏଲେ ଆମେ ଗୁଟେ କି ଦୁଇଟାରେ ବି ଆମର୍ ଭାତେ ପୁରା ଆରାମସେ ଖାଇ ପାର୍ମା। ଦେଖୁନ୍, ଏଟା ସବୁକେ ମୁଇଁ ଭରିଦେଲିନ। ତାପରେ ଏନ୍ତା ଟାଉଡ଼ି ନେଇଛେଁ ତାବା ଗୁଟେ, ଯାହାର୍ ପାଖେ ଯଦି ଏନ୍ତାଟା ନି ଥିବା ବଏଲେ ତାବାରେ ବି କରିପାରବେ କି କଢ଼େଇରେ ବି ଭାଜି ପାରବେ କି ଛାନି ପାରବେ। ଯେନ୍ ଯଦି ଛାନବେ ବଏଲେ ଆର୍ ଟିକେ ଆରାରୁଟ୍ ପାଉଡର୍ କି ମଇଦା ଗୁଣ୍ଡ ଟିକେ ଦେଇଦେବେ ଆର୍ ଛାନି ପାରବେ। ହେଲେ କେନ୍ତା କରି ଆମେ କମ୍ ତେଲ୍‌ରେ ଟିକେ ଭଜା ହେବା ଆର୍ ଭଲ୍ ଲାଗ୍ବା, ଆମେ ଏନ୍ତା କରି ଭାଜ୍ମା। ତାପରେ ଆମେ ଗ୍ୟାସ୍‌କେ ଟିକେ ପୁରା ସ୍ଲୋ କରିଦେମା ଆରୁ ଟିକେ ଢକନ୍ ଟିକେ ଢାବିଦେମା, 4-5 ମିନିଟ୍ ଟିକେ ଭଜା ହେବାର୍ ଲାଗି ଦେମା। ତାପରେ ଏଟା ମୁଇଁ ଫେର୍ 4-5 ମିନିଟ୍ ପରେ ଏଟା ଢକନ୍ ଖୋଲିକରି ଗୁଟେ ଗୁଟେକେ ଉଲ୍ଟେଇ ଦଉଛେଁ। ଟିକେ ଟିକେ ଲାଲ୍ ଲାଲ୍ ହେଲା ପରେ ଆମେ ଏନ୍ତା ଉଲ୍ଟେଇ ଦେମା। ସବୁକେ ଆମେ ଯେନ୍ଥି ପୁର୍ ଭରିଛୁଁ, ସେଟାକେ ଟିକେ ତଲ୍ କରି ଆମେ ଦେଇଥିମା ବଏଲେ ପୁରା ଲାଲ୍ ଲାଲ୍ ହେବା ଆରୁ ବଢ଼ିଆ ବି କରି ବି ପୁଟଲ୍ ଆମର୍ ସିଝିଯିବା। ଟିକେ ଜାଗା ଟିକେ ମୋର୍ ଏଟା ଛୋଟ୍ ହେଲା ଯେ ଟିକେ ଉଲ୍ଟାବାର୍ ଲାଗି ଟିକେ ଅସୁବିଧା ହେଇଯାଉଛେ। ତାପରେ ଯଦି କମ୍ ତେଲ୍ ହେଇଛେ ବଏଲେ ଟିକେ ବାଇ ଦେଇଦେବେ ତେଲ୍ ଟିକେ, ପୁଟଲ୍ ଭଜାରେ ଟିକେ ଲାଗିଥିଲେ ଭଲ୍ ଲାଗ୍ସି। ତାପରେ ଫେର୍ ପାରେ 4-5 ମିନିଟ୍ ଢକନ୍ ଦେଇ ସାରିଲା ପରେ ଦେଖୁନ୍, ଦୁଇ ସାଇଡ୍ ପୁରା ଲାଲ୍ ହେଇଗଲାନ, କେନ୍ତା ପୁରା ବଢ଼ିଆ ଭଜା ହେଇଛେ। ଆମେ ଟିକେ ଯଦି ପୁଟଲ୍‌କେ ଯଦି ଭଜା କର୍ମା ବଏଲେ ପୁଟଲ୍ କଞ୍ଚା କଞ୍ଚା ନି ଲାଗେନ, ଯଦି ନି ସିଝିଥିବା ବଏଲେ ଟିକେ ଲାଲ୍ କରି ଭଜା କର୍ମା ବଏଲେ ବଢ଼ିଆ ଲାଗ୍ବା। ପୁରା ଭଜା ହେଇଗଲାନ। ତାପରେ ଏଟାକେ ଆମେ ଟିକେ ଟିକେ ଉଷୁମ୍ ଥଇକରି ଆମେ ଖାଏମା ପୁଟଲ୍ ଭଜା। ଦେଖୁନ୍, କେନ୍ତା ପୁରା ବଢ଼ିଆ ଦିଶୁଛେ ଆମର୍ ପୁଟଲ୍ ଭଜା। ଖାଲି ଟିକେ ମେହନତ୍ ଲାଗ୍ବା, ହେଲେ ଖାଏବାର୍ ଲାଗି ପୁରା ବଢ଼ିଆ ଲାଗ୍ବା। କମ୍ ତେଲ୍ ମସଲାରେ ଆମର୍ ପୁଟଲ୍ ଭଜା କେନ୍ତା ପୁରା ବଢ଼ିଆ ଲାଗ୍ବା। ଆରାମସେ ଆମେ ଭାଜିକରି କୁନୁଆମାନକେ ଯଦି ଦେମା ବଏଲେ ପୁରା ଖୁସ୍ ହେଇଯିବେ କୁନୁଆମାନେ। ଦେଖୁନ୍, କେନ୍ତା ପୁରା ବଢ଼ିଆ ହେଇଛେ ଆର୍ ସୁନ୍ଦର୍ ବି ଆମର୍ ପୁଟଲ୍ ଭଜା ଦିଶୁଛେ। ଦେଖିକରି ପୁରା ଜାନି ହେଇଯାଉଛି କେନ୍ତା ଲାଗ୍ବା ଯେ। ଏନ୍ତା କରି ଥରେ ଯଦି ଭାଜି ଦେଖିବେ ଆରୁ ଭଲ୍ ଲାଗ୍ବା ବଏଲେ ପ୍ଲିଜ୍ ଲାଇକ୍, ସେୟାର ଆରୁ କମେଣ୍ଟ କରବେ। ସବକେ ମୋର୍ ଜୁହାର, ଜୟ ଜଗନ୍ନାଥ।